ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ମୋର ନମସ୍କାର, ସାନମାନଙ୍କୁ ମୋର ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ହେଇଗଲାନ ସୋମବାର, ଆଉ ଶିବ ଭଗବାନଙ୍କ ବାର, ଆଉ ନବରାତ୍ରି ତ ଚାଲିଛେ। କାଲି ଯାଇଥିଲୁ ନବରାତ୍ରି ଲାଗି, ବେଶୀ ସେନ ରହି ନାଇଁ ପାରିଲୁ, ପଳେଇ ଆସଲୁ। ବେଶୀ ବେଲ ଟାଇମ୍ ଦେଇ ନାଇଁ ହେଲା, କାଏଁ ଯେ ଉପାସ ଥିଲା, ଆଉ ବହୁତ ଥକା ବି ଲାଗୁଥିଲା ଗରମ ଲାଗି। କିଛି ନାଇଁ ଖାଇ ଆମେ ଜଷ୍ଟ ଭୋଗ ଟିକେ ଆଉ ସରବତ ଫରବତ ପିଇକିରି ପଳେଇଥିଲୁ। ଆଇଲା ପରେ ଯିଏ ଯେନ୍ତା ଘରେ ଖାଇଲେ ଫେର୍ ଯେନ୍ଟା, ଆଉ ବାଟେ ଲସି ପିଇକିରି ଆଇଥିଲୁ। ଆଉ ସେ ଭିଡ଼ିଓଟା ଆଜି ଏଡିଟିଂ ନିହା କରେନ, କରବି ସେଟାକେ ସବୁ ଆଉ ଛାଡ଼ବି ଆପଣଙ୍କୁ। କେତେ ଲମ୍ବା ଅଛେ, କାଣା ଅଛେ, ମୁଇଁ କିଛି ନାଇଁ ଜାନି। ଆଉ କାଁ କହୁଥିଲି କା, ହଁ, ଆଜି ଏଇଟା ମୁଇଁ ଯାଉଛେ ପୂଜା କରି, ପୂଜା ସରଲାନ। ଆଉ ସକାଳୁ ଜଲ୍ଦି ଉଠିଛୁଁ, କିନ୍ତୁ ମୁଇଁ ଟିକେ ଗାଧଲି ନ ମୁଇଁ ବି ଯେ ତଲକେ ନିହା ଯାଏ, ମତେ ଟିକେ ଭଲ୍ ନାଇଁ ଲାଗ୍ବା। ପଇଡ଼ ଟିକେ ମଗେଇଛେଁ ପିଇବାର୍ ଲାଗି ଆଜି। କେନ୍ତା କେନ୍ତା ଗୁଟେ ଲାଗୁଛେ, ମତେ ପେଟ୍ ଗରମ ହେଇଯାଇଛେ କି କାଣା ଯେ, ଭଲ୍ ନାଇଁ ଲାଗ୍ବା। ପଇଡ଼ ମଗେଇଛେଁ ପିଇବାର୍ ଲାଗି। ଏ ଜାଗାଟା କାଣା କଟଲା କଟଲା ହେଇଛେ ଏଟା। ଆଉ ଆଜି ହେୟାର ଷ୍ଟାଇଲ୍ ଟିକେ ଚେଞ୍ଜ କରିଛେଁ, ଦେଖୁନ୍। ହେ, ସୋ ଚୁଟିଟେ କରିଦେଇଛେଁ, ଗରମ ଲାଗୁଛେ ନା, ଖୋପା କରିଦେଲେ ବଢ଼ିଆ। ଆଉ ଟିକେ ଲମ୍ବା ବାନ୍ଧିଲେ ଖୋପା ବି ହେବା ଯେ, ଇମାନେ ଟେକି ଦଉଛନ୍ ମୋର୍। ପୁରା ଲମ୍ବା ନେ ନା କି ପୁରା ଛୋଟ୍ ନେ ନା, ଛୋଟ୍ ହେଲେ କ୍ଲିପ୍ ଲଗେଇ ହେଇଯାଏସି, ନହେଲେ ନାଇଁ ହୁଏ, ଏନ୍ତା ଅସୁବିଧା ହେସି। ଆଉ ଆଜି କାଣା କାଣା ରନ୍ଧା ହେବା ଦେଖାବି। ଆଉ ଅଧା ତ ଅରୁଆ, ଅଧା ତ ପରଟା ଖାଉଛନ୍, ଯେନ୍ଟାକି ମୁଇଁ କହିଥିଲି ଆପଣମାନଙ୍କୁ, ହେନ୍ତା ହିଁ ଚାଲିଛେ ଘରେ। ମୁଇଁ ଯାଉଛେଁ ତଲକେ, ଜପ ଜପା କିଛି ନିହା କରେ, ଯାଉଛେଁ ଜପ କରିକିରି ଆସବି। ଆଉ ପଛେ ହେବା ବୋଲେ ଆପଣଙ୍କ କଥା ହେବି। କାଣା ଆଳୁକେ ସିଝେଇଛେ, ଆଳୁ ତରକାରୀ ତ ହେବା, ମେସିଙ୍ଗା ପତ୍ର ହେବା ବୋଲେ ଦେଖାବି କେନ୍ତା କାଣା କରା ହଉଛେ। ଅଦା, କଞ୍ଚା ମିର୍ଚା, ମେସିଙ୍ଗା ପତ୍ର ଦେଇକିନା ତରକାରୀ, ଆଳୁ ତରକାରୀ କରବୁ, କମ୍ ମସଲା ଦେଇକିନା କିନି, ନୁନ୍ ମିର୍ଚା ଟିକେ ଲାଗିଥିବା, ବହୁତ ବଢ଼ିଆ ଲାଗ୍ସି ଉପାସ ଥି ଖାଇବାର୍ ଲାଗି। ଆଉ ଗରମ ଗରମ ହେଲେ କମ୍ ମସଲାରେ ହିଁ ଗରମ ଗରମ ଖାଇବ, ପରଟା ହଉ କି ସୋଜ୍ ଭାତେ ବି ସୋଜ୍ ଖାଇଦେମି ବୋଲେ ବି ଭଲ୍ ଲାଗ୍ସି। ଭୋକ୍ ଲାଗୁଥିଲେ ସବୁ ରୋଷେଇ ଯେନେ କରସନ୍, ଆକ୍ଚୁଆଲି ଭଲ୍ ବି ଲାଗ୍ସି। ବେଶୀ ମସଲା ବି ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗେ। ଆଉ ଖରା ମାସେ ତ ବିଲକୁଲ ହିଁ ଇଚ୍ଛା ନାଇଁ ଲାଗେ। ତା ସାଙ୍ଗେ ପନିର ପନା କାଣା କରବା, ବାକି ମାନେ ଟିକେ ପନିର ବେଶୀ ସଉକି ଏ ଉପାସ ବାହାର ଥି ଖାଇବାର୍ ଲାଗି। ହେଥିଲାଗି ପନିର ପନା କାଣା କରବା କି କାଲି କରବା, କେନ୍ତା କରବା ଯେ କିଏ ଜାନେ, ଲାଗୁଛେ ଏନ୍ତା କରବା କାଣା ବୋଲି। କିଛି କଥା ନିହା ହୁଁ। ସ୍ୱାତି ଭୋଗ ବନେଇକିନା ପୂଜା କଲାନ, ମୁଇଁ ଯାଉଛେଁ ତଳେ ଟିକେ ଜପ କରିକି ଆଇବି। ଇ ବି ଗଲେନ ଆଜି। ଆଜି ଜଲ୍ଦି ଗାଧିଛନ୍, ଅଫିସ୍ ଟିକେ ଜଲ୍ଦି ଯିମି ବୋଲି ଜଲ୍ଦି ଗାଧଲେନ ସେ ବି। ମୁଇଁ ଟିକେ ଯାଉଛେଁ, ଟିକେ ତଲୁ ଆଏସି ଆଉ ଫେର୍ ବାକି କଥାବାର୍ତ୍ତା ହେମା। ଆଉ ଭୋଗ କାଣା କାଣା ବନା ହେଇଛେ ହେଟା ବି ମୁଇଁ ଆପଣଙ୍କୁ ଆଜି ଦେଖାବି। ଦେଖୁନ୍, ଏଟା ଲିଆ ତିଖ୍ରି ଆଉ ଆମର୍ ମାଲପୁଆ କରା ହେଇଥିଲା। ସବୁଦିନ କିଛି ନା କିଛି କରା ହଉଛେ ଭୋଗର୍ ଲାଗି। ଯେନ୍ତା କି ମୁଇଁ ଭୋଗର ରେସିପି, ସେ ସରବତର ବି ରେସିପି ଦେଖେଇ ନିହା ପାରେ, ଦିନେ ଦେଖାବି। ଆଜି 3 ନମ୍ବର ଦିନ ହେଇଗଲାନ, ମା ଚନ୍ଦ୍ରଘଣ୍ଟାଙ୍କର ଦିନ ଆଜି। ଆଉ ମୁଇଁ 3 ଦିନ ହେଇଗଲାନ ଦେଖାବି କହିଥିଲି ନା, ସେ ବାଲିରେ ଯେନ୍ ଆମର୍ ଥିଲା ଶସ୍ୟ ସବୁ, କେନ୍ତା ଗଜା ହେଲାନ ଦେଖୁନ୍। ଯେତେବେଲେ ହେବା ପୁରା ଉଠବା ଧୀରେ ଧୀରେ ସବୁଟା, ସବୁଦିନ ଟିକେ ଟିକେ ଆପଣମାନଙ୍କୁ ମୁଇଁ ଦେଖାବି। ପାଣି ଛିଞ୍ଚି ଲାଗ୍ସି ସବୁଦିନ। ମା ତ ବସିଛନ୍। ପୂଜା ପୂଜି ସରଲାନ, ଆଉ ସବୁ ମହାପ୍ରଭୁଙ୍କୁ ଦେଖାମି, ଆପଣଙ୍କୁ ଦେଖେଇଛେଁ। ଆଉ ପୂଜା ପୂଜି ସରିକିନା ଏଇଟା ମୁଇଁ ଉପର ଯାଉଛେଁ। ସାରିଲେନ ପୂଜା, କାଣା ଟିକେ ଖାଇକିରି ବାହାରବେ। ମୁଇଁ ଫେର୍ ପଛେକା ଉପର ଗଲେ ଆପଣମାନଙ୍କ ସାଙ୍ଗେ ସ୍ୱସ୍ତି ଭାବରେ କଥା ହେମି। ତାରପରେ ମୁଇଁ ଉପର ପଲେଇ ଆଇଲି। ତାରପରେ ଆଳୁ ତରକାରୀ କରାହେଲା। ଆଳୁ ତରକାରୀ ପୁରା ସିମ୍ପଲ୍ ଆକାରରେ, ଆଉ କେନ୍ତା କାଣା କରାହଉଛେ ହେଟା ଦେଖୁନ୍ ଆପଣମାନେ। ଆଉ ଏଇଟା ଦେଖୁନ୍, ସୋରଷ ଜିରା ଟିକେ ଦେଇଦେମା, କିଛି ନାଇଁ, ପଞ୍ଚ ଫୁଟନ୍ ଦେଲେ ବି ଚଲବା, ଲେକିନ୍ ସୋରଷ ଜିରାଟା ଖାଲି ଦେଲେ ବି ଚଲବା, ଦେଇଦେବେ। ଏଇଟା ହେଲା ପୁରା ସିମ୍ପଲ୍ ଆକାରରେ, କମ୍ ତେଲ ମସଲାରେ କେନ୍ତା କରି ଭଲସେ ହେବା, ହେଟା ମୁଇଁ ଦେଖେଇଛେଁ। ଦେଖୁନ୍, ସାଇଡ୍ ଆଡ଼େ ଅଦା, କଞ୍ଚା ମିର୍ଚା, ଟମାଟୋ କଟା ହେଇଛେ, ଦେଖବାର୍ ଲାଗି ପାଉଥିବେ। ଆଉ ତାର୍ ସାଙ୍ଗେ ଏଥିରେ ମେନ୍ ରେସିପି ହେଲା ମେସିଙ୍ଗା ପତ୍ର। ମେସିଙ୍ଗା ପତ୍ର ପକାମା ସେଥିରେ। ଦେଖୁନ୍, ଏଇ ତରକାରୀର ହେଲା ମେସିଙ୍ଗା ପତ୍ର, ଟମାଟୋ। ଟମାଟୋ ଆଉ ଟିକେ ଚାହିଁଲେ ବେଶୀ ବି ପକେଇ ପାରବେ। ଆମର୍ ପିଲାମାନେ ଭେଲ୍ ଖଟା ହେଇଗଲେ ଖାଇବେ ନାଇଁ ଖାଇବେ ବୋଲି ଆମେ କମ୍ ପକେଇଛୁଁ ଟମାଟୋ। ଟମାଟୋ ଯେତେ ପକାବେ ଖଟା ଖଟା ଲାଗ୍ବା ତରକାରୀ, ହେତ୍କି ବଢ଼ିଆ ଲାଗ୍ସି। ଆଉ ଦେଖୁନ୍, ଟମାଟୋ ପୁରା ବିଲବିଲା ହେଲା ତକ୍ ଘାଣ୍ଟମା। ଆଉ ମେସିଙ୍ଗା ପତ୍ର ହେଲା ମେନ୍ ଜିନିଷ୍ ହେଲା ମେସିଙ୍ଗା ପତ୍ର, ତେଲ ଥି ଦେଇଦେବେ। ମେସିଙ୍ଗା ପତ୍ରଟା ଏଇଟା ମେନ୍, ତରକାରୀର ମେନ୍ ଜିନିଷଟା ହେଲା ମେସିଙ୍ଗା ପତ୍ର, ବାସ୍ନା ଆଏସି ଅଦାର। ଆଉ ତାରପରେ ଦେଖୁନ୍, ଆଘ ଟିକେ ପକା ହେଲା, ପଛେକା ଫେର୍ ଟିକେ ପକା ହେଇଛେ। କାଁ ତେଲ୍ ଚଡ଼ଚଡ଼ି ଯାଏସି, ତାପରେ କଞ୍ଚାଟା ଟିକେ ପକାଲେ ବାସ୍ନାଟା, ଫ୍ଲେଭରଟା ଭଲ୍ ରହେସି। ହେଥିଲାଗି କଞ୍ଚାଟା ପଛେକା ଟିକେ ବି ଆପଣମାନେ ପକାବେ। ସେ ଟମାଟୋ ଥି ତେଲ ଥି ଦେଲେ ସେ ତେଲରେ ଭାଜିଗଲା ଏନ୍ତା ହେଇଯାଏସି ତ, ସେଥିର୍ ବାସ୍ନା ତେଲ ଥି ମିଶିଯିବା ଆଉ ଏଇ କଞ୍ଚାଟା ପୁରା ବାସ୍ନାଟା ରହେବା। ଦୁଇ ପ୍ରକାର ନା ଟିକେ ଟିକେ ପକାବେ। ତାର୍ ଟେକ୍ନିକ୍ ଅଛେ, ଟିକେ ଟିକେ ଇଆଡ଼େ ସିଆଡ଼େ କରିକିରି ରାନ୍ଧବାର୍ ଉପରେ ସବୁ ରହେଲା। ଆଉ ହଲ୍ଦି ଗୁଣ୍ଡ, ଲଙ୍କା ଗୁଣ୍ଡ ହେଇ ଟମାଟୋ ଥି ଦେଇଦେବେ। ଆଉ ଭଲସେ, ଆଉ ସାଇଡ୍ ଆଡ଼େ ଦେଖବେ ଆଲୁ ବଡ଼ ବଡ଼ଟା କଟା ହେଇଛେ, ଆଉ ସେଟାକେ ଫ୍ରିଜରେ କାଲିଠାନୁ ଭରା ହେଇଥିଲା, ସେଟା ଚିପ୍ସ କରବାର୍ ଲାଗି ଛୁଆମାନଙ୍କର ଲାଗି। ଛାନି ଦେଲେ ଆରଡ଼ ଫାରଡ଼ ଦେଇକିନା, ହେଟା ବି ଦିନେ ମୁଇଁ ଦେଖାବି ଆପଣଙ୍କୁ। ଦେଖୁନ୍, ଏଟା ଟମାଟୋ ହେଇଆଇଲାନ, ବିଲବିଲା ହେଇଗଲାନ। ବେଶୀ କିଛି ମୁଇଁ ରେସିପି ଏବେ ଦେଖେଇ ନାଇଁ ପାରବାର୍ ପୂଜା ପାଠ ଲାଗି ବୋଲି। ଇଟା ଆଳୁ ତରକାରୀ ଆଜି କରବାର୍ ଥିଲା ତ, ହେଥିର୍ ଲାଗି ଦେଖେଇ ଦଉଛେଁ। ପରଟା ଆଳୁ ତରକାରୀ କରାହେଲା, ସମସ୍ତେ ଖାଇଲେ, ଯେ ଯେନ୍ତା ଭାତ ବି ଖାଇଲେ, ଆଉ ଆଳୁ ତରକାରୀ କରାହେଇଥିଲା ତାର୍ ସାଙ୍ଗେ। ତାର୍ପରେ ଟମାଟୋ ଦେଖୁନ୍ ହେଇ ଆଇଲାନ, ସନ୍ତୁଲି ହେଇ ଆସୁଛେ ଆରାମ ଭଲସେ ହେଇଯିବା। ତାପରେ ଆମେ ଆଉ ଇଟା ସବଜି ମସଲା ହାଲକା ଟିକେ, ବେଶୀ ନାଇଁ ଦେବା, ଟିକେ ବାଗେ ଦିଆ ହଉଛେ ସବଜି ମସଲା। ଆଉ ଟିକେ ଲାଗ୍ବା, ନୂଆ ପ୍ୟାକେଟ୍ଟେ ଫାଡ଼ମା, ଏଥିରେ ଟିକେ ନଥିଲା। ଏବେ ଆମର୍ ଘରେ ସବଜି ମସଲା ବହୁତ ସରୁଛେ, ବିନା ପିଆଜ ଲେସୁନ୍ ଥି। ଏଭରେଷ୍ଟ ଏଟା ସବଜି ମସଲା ଏ, ବିନା ପିଆଜ ଲେସୁନ୍ ଥି ଥିସି ଏଇଟା। ଆପଣମାନେ ଚାହିଁଲେ ବି ୟୁଜ୍ କରିପାରବେ ତାକେ। ଯେନ୍ ମାନେ ବହୁତ ଲୋକ୍ ନାଇଁ ଜାନୁ ବଲସନ୍, ପିଆଜ ଲେସୁନ୍ କେନ୍ତି ପଡ଼ିଛେ, କେନ୍ତି ଲେଖା ହେଇଥିସି, ହେଟା ଆପଣମାନେ ଜାନିପାରବେ। ଖାଲି ଲେଖାଟା ଦେଖିକିରି ଆନବାର୍ କଥା ଖାଲି। ଆଉ ତ ଦେଖୁନ୍, ସିଆଡ଼େ ଭାତ ବୁତା ହେଇଥିଲାନ, ଯେ ଯେନ୍ତା ଭାତ, ପଖାଳ ବି, ଭାତ ବି, ଯେ ଯେନ୍ତା ଅରୁଆ ବୋଲେ ଉଷୁନା ବିଲକୁଲ ନାଇଁ ହେବାର୍ କି ଘରେ ପିଆଜ ରସୁଣ ନାଇଁ ହେବାର୍, ହେନ୍ତା ରନ୍ଧା ହଉଛେ। ତାରପରେ ଏଇଟା ଭଲସେ ତାକେ ରାନ୍ଧି ଦଉଛନ୍ ଦେଖୁନ୍, ବୋଲେ ସନ୍ତଲା ହଉଛେ। ଏଇଟା କ୍ୟାମେରାଟା ଲାଗିଥିଲା, ମୁଇଁ ବେଶୀ ସ୍ଲୋ ନାଇଁ କରି, ଯେନ୍ଟା ଲାଗିଥିଲା ହେତେ ସାଙ୍ଗେ ଦେଇ ଦେଇଛେଁ ଆପଣମାନଙ୍କୁ। ଚାହିଁଲେ ବୋର୍ ବି ହେଇଯିବେ, ଏଇଟା କାଣା ଦେଖଉଛନ୍ ବୋଲି। କ୍ୟାମେରାଟା ଲାଗିଥିଲା, ମୁଇଁ ବେଶୀ ସ୍ପିଡ଼ ନାଇଁ କରିନ କହୁନ୍ ତ। ଏଇଟା ଟମାଟୋ ତ ବସିକିରି ସ୍ୱାତି ଇଆଡ଼େ ସିଆଡ଼େ ହଉଥିସି, ମୁଇଁ ଇଆଡ଼େ ବତଉଥିସି, ସେ କରତେ ଯାଉଥିସି। ଡେରିକେ ରନ୍ଧା ଷ୍ଟାର୍ଟ ହେଲା। ସବୁ ଜିନିଷ କପଡ଼ା ଲତା ଟିକେ ରଖା ରଖି ଏଇଟା ସେଟା କରବ, ଫେର୍ ବି ତ ଆମର୍ ଖଟେ ପଡ଼ିଛେନ। ଦେଖୁନ୍, ଆଲୁ ସିଝା ଲାଗେ ଛଡ଼େଇ ଛୁଡ଼ା ଦେଲି ବୋଲେ ଏଇଟା ଆଲୁକେ କାଟି ଦଉଛେ। ସେଥିରେ କାଟିକିରି ଅଧାକେ ଚିଟକିକିନା ବି ଦେଇଦେବେ, ଛୋଟ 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 ପିସ୍ କରିଦେବେ। ଆଉ ଆଗରୁ କାଟିଲେ ବି ହେବା, ଡାଇରେକ୍ଟ ଆପଣମାନେ ଦେଲେ ବି ଚଲବା। ଏଇଟା ଡାଇରେକ୍ଟ ଦେଇ ଦଉଛେ। ସେ ବି ଶାଢ଼ୀ ପିନ୍ଧିଥିଲା ସକାଲୁ, ବହୁତ ଗରମ ଲାଗଲା। ପୂଜା ପୂଜି ସରଲା କେ ନାଇଟି ପାଲଟି ଦେଲା। ବିଲକୁଲ ରନ୍ଧା ଘରେ ନା ଏନ୍ତା ଗରମ ହଉଛେ ଯେ ବିଲକୁଲ ବୋଲେ ଶାଢ଼ୀ ପିନ୍ଧିକି ରହି ନାଇଁ ହେବା। ବାଧ୍ୟ ନାଇଟି ପିନ୍ଧବେ ଯେନ୍ତା ହେଲେ ବି, ନହେଲେ କଟନ୍ ଡ୍ରେସ୍ ହଉ, କଟନ୍ ଜିନିଷ୍ ପିନ୍ଧଲେ ଯାଇକରି ଭଲ୍ ଲାଗୁଛେ। ସେ ମନ୍ଦିର ଯାଇଥିଲା ସକାଳୁ, ଆଜ୍ ସୋମବାର। ଭିଡ଼ିଓ ସୁଟ୍ ସୁଟା ନାଇଁ କରି, ହେଥିର୍ ଲାଗି ମୁଇଁ ଆପଣଙ୍କ ସାଙ୍ଗେ ସେୟାର ନାଇଁ କରିନ ହେଟା। ଆଉ ଦିନ କେବେ ହେବା ବୋଲେ ମୁଇଁ ସେୟାର କରବି। ଆର ସୋମବାର ଯଦି ଯିବେ ମନ୍ଦିର ବୋଲେ କହେବି ସୁଟିଂ କରିକିରି ଆଣବା। ଆଉ ତାପରେ ଆଲୁ ଦେଇଦେମା, ଆଲୁ ଦେଲା ପରେ ଭଲସେ ତାକେ ମିଶାମା। ଦେଖୁନ୍, ମିତ୍ ଟିକେ ଆସିଥିଲା, ମିତ୍ କଥା ହେଲା, ହେଥିର୍ଲାଗି ଡିଷ୍ଟର୍ବ ଟିକେ ହେଇଯାଇଥିବା, ଆପଣମାନେ ଟିକେ ଇଏ କରବେ। ଆଉ ତାରପରେ ଏଇଟା, ତାପରେ ଯେତେ ଦରକାର ପାଣି କରବେ, ଟିକେ ଟିକେ ପାଏନ୍ ପାଏନ୍ ହେଲେ ହିଁ ଭଲ୍ ଲାଗ୍ସି ତରକାରୀ। ରୁଟି ସାଙ୍ଗେ ଖାଉନ୍ କିମ୍ବା ଭାତ ସାଙ୍ଗେ ଖାଉନ୍, ଯେନ୍ଥି ସାଙ୍ଗେ ଖାଇଲେ ବି ଆକ୍ଚୁଆଲିରେ ବହୁତ ଭଲ୍ ଲାଗ୍ସି। ଦେଖୁନ୍, ପାଣି ଦେଇଦେମା, ତାପରେ ଫୁଟେଇଦେମା। ବେଶୀ ନାଇଁ କରବାର୍, ଗରମ ଲାଗି ଖରାପ ହେଇଯିବା, ନହେଲେ ଆହୁରି ତରକାରୀ ଆମର ବେଶୀ ବଡ଼ କରି ରନ୍ଧା ହଉଥିଲା। ଏଥର ସରିଯାଉଛେ, ଯେତେ ରନ୍ଧା ହଉଛେ ହେତ୍କି ପଛେ ଭଲ୍ ଏ, ରହିଗଲେ ଭଲ୍ ନାଇଁ ଲାଗେ କେନ୍ସି ଜିନିଷ। ଆଉ ଯେତେ ସରିଯିବା ହେତ୍କି ସାଙ୍ଗେ ସାଙ୍ଗେ ଭଲ୍ ଏ ତରକାରୀ ପତରଟା। ଅତକା କରିକିନା ବେଶୀ ରଖିକିନା ଲାଭ କିଛି ନାଇଁନ। ଖରା ମାସେ ଫ୍ରିଜ୍ ଥି ବି ନାଇଁ ରହେବାର୍, ଗରମ ଏନ୍ତା ହଉଛେ ଯେ ଗୁଲଗୁଲେ। ଦେଖୁନ୍, ପୁରା ଯେନ୍ତା ଝୋଳ ଟିକେ ଟିକେ କରାହେଲା। ଦେଖୁନ୍, ଏତ୍କି ଝୋଳ ଥି ନୁଣ କେନ୍ତା ଲାଗ୍ବା, ନିଜର ଅନୁସାରେ ନୁଣ ଲଗାବେ। ଆଉ ତାରପରେ ଭଲସେ ଘାଣ୍ଟି ଦେବେ ତାକେ। ଆଉ କଲର୍ ବି ଦେଖୁନ୍ କେତେ ମସ୍ତ ଆଇଛେ। ଟମାଟୋ ଆର୍ ଟିକେ ପଡ଼ିଥିତା, ଫେର୍ ବି ଚଲବା ହେତ୍କି ଟମାଟୋ। ଆଉ ତାରପରେ ତରକାରୀକେ ଭଲସେ ମିଶେଇ ଦେବେ। ଆଉ ଦେଖୁନ୍, ତରକାରୀ ଫୁଟବାର୍ ଲାଗି ଛଡ଼ା ହେଇଛେ। ଆଉ ତାକେ ଭଲସେ ଢାପି ଦେବେ ଆଉ ଫୁଟବେ। ଦୁଇ ଫୁଟା ଫୁଟିଗଲେ ଆମର୍ ତରକାରୀ ରେଡ଼ି ହେଇଗଲା। ଯେନ୍ସି ସାଙ୍ଗେ, ରୁଟି ସାଙ୍ଗେ ହଉ, ଭାତ ସାଙ୍ଗେ ହଉ, ଯେନ୍ଥି ସାଙ୍ଗେ କି ମୁଢ଼ି ସାଙ୍ଗେ ବି ତରକାରୀ ଖାଇଲେ ବି ଆକ୍ଚୁଆଲିରେ ଭଲ୍ ଲାଗ୍ସି। ଏ ନବରାତ୍ରି ଚାଲିଛେ ବୋଲି ସିନା, ଆଉ ସୋଜ୍ ଖାଇଲେ ବି ଆପଣମାନେ ଖାଇପାରବେ, ଆପଣମାନଙ୍କୁ ଭଲ୍ ଲାଗ୍ବା, ହେନ୍ତା କିଛି ନୁହେଁ। ଯେନ୍ତା ଯେନ୍ତା ଚଏସ୍ ଆପଣମାନଙ୍କର, ହେନ୍ତା ହିଁ ଆପଣମାନେ ଖାଇପାରବେ। ଆଉ କେତେ ଲମ୍ବା ହେଇଯାଇଛେ, ଆପଣମାନେ ବୋର୍ ହେଇଯିବେ, ମୁଇଁ ବି ଜାନୁଛେଁ। ଦେଖୁନ୍, ଫୁଟିଗଲା, ତରକାରୀ ରେଡ଼ି ହେଇଗଲା। ଠିକ୍ ଅଛେ। ହ୍ୟାଲୋ ଫ୍ରେଣ୍ଡସ୍, ସନ୍ଧ୍ୟା ହେଇଗଲାନ। ଆଉ ଏବେ ମୁଗକେ ଗଜା କରାହେଇଥିଲା, ଯେ ଏନ୍ତା ଚିନି ଦେଇକିନା ମୁଗ ଚିନି ଖାଇଲେ, ସିଏ ଲେମ୍ବୁ ଆଉ ନୁଣ ଦେଇକିନା ବି ଖାଇଲେ। ପ୍ରାୟ ଚିନି ଦେଇକିରି ଖାଇଲେ, ନୁଣ ଗଜା ମୁଗଟା ଟିକେ ଭଲ୍ ନାଇଁ ଲାଗେ, ନଡ଼ିଆ କୋରା ଏନ୍ତା କରି ଖାଇଲେ। ଅଧା ଲୋକ୍ ନିହା ଖାନ୍, ଆଉ ଯେ ଯେନ୍ତା, ଯାହାକେ ଯେନ୍ତା ଇଚ୍ଛା ଲାଗ୍ବା ଖାଇବେ। ଛୁଆମାନେ, ରୁଟି କରାହେଇଛେ, ରୁଟି ଖାଇବେ ଛୁଆମାନେ। ଯେନ୍ଟା ଟିକେ କରିଦେଲେ ଖାଇଦେସନ୍ ଛୁଆମାନେ, ହେନ୍ତା ଇଏ ନାଇନ। ରିତ୍ ତ ଆଲୁ ଭଜା, ଜିତ୍ ବି ଆଲୁ ଭଜା ଖାଇଦେସି। ମିତ୍ ଲାଗି ଖାଲି କାଣା ଟିକେ ପନିର୍ ପୁନା କରିଦେଲେ ମିତ୍ ବି ଖାଇଦେସି। ଆଜି ସକାଲୁ ମୁଇଁ ଚୁଟିଟେ ଖାଲି କରିଛେନ, ଆଉ କିଛି ନିହା କରେ। ମୋର୍ ବାଲ୍ ବୁଲା ସବୁ ମୁକଲା। କାଁ କର୍ମା ପରେ କହୁଁ, ଏନ୍ତା କରି ପଡ଼ିଛେ ସବୁ ବାଲ୍। ଆଉ କାଁ କହୁଥିଲି କି ମୁଇଁ? ହଁ, କାଲିର୍ ଲାଗି ଦୁବ ଟିକେ ନାଇଁ ପାଇଲୁ, ଟିକେ ନଥିଲା। 13 13ଟା ଦୁବ କେତେ ଆମ ତିନି ଜଣଙ୍କରଟା, ଆଉ ଫେର୍ ସରସ୍ୱତୀ ମା କରସନ୍, ତାଙ୍କର୍ ଲାଗି ବି ଗନି ଦେସି ଦୁବ ଦୁବା। ବେଲେ ତାଙ୍କରଟା ବି ଆଉ ଦୁବ ନାଇଁ ପାଇଲି, ସକାଲେ ଯେତେ ପାଇବି। ପୁପୁ କାଲି ସକାଲେ ସ୍କୁଲ ପଲାବା ନା, ହେଥିଲାଗି ଟିକେ ଜଲ୍ଦି ଉଠିକିନା ପୂଜା ଟିକେ ସାରିଦେମୁ, ବାକି ପୂଜାପୂଜି ପଛେ କରିଦେମୁ। ତାରିଣୀଟା ପହେଲା ବାନ୍ଧିଦେମା ବୋଲି କହୁଛେଁ ସ୍ୱାତୀକେ, ଆଉ ନହେଲେ ସେ ସ୍କୁଲ ଯାଇ ନାଇଁ ପାରେ। ସ୍କୁଲ ଗଲେ ଆସୁ ଆସୁ 12 ବାଜିଯିବା ତାର୍। ତାରପରେ ଅଲଗା ଆଡ଼େ କାଣା କାଣା କାମ ଅଛେ ବୋଲି କହୁଥିଲା, ସାଇନ୍ସ ଏକ୍ଜିବିସନ୍ ଏନ୍ତା କାଣା ଅଛେ କହୁଥିଲା। ହେଥିର୍ ଲାଗି ସବୁ ରେଡ଼ି କରା ହଉଛେ। ସ୍ୱାତୀ ଯାଇଛେ ମହାପ୍ରଭୁ ଘର୍, ମୁଇଁ ଦୁବ ଚାଉଳ ସବୁ ଗଣି ସାରିଦେଲିନ। ଆଉ ଟିକେ ମିଲିଥିଲେ ଗଣିଥିଲେ ହେଇଥିତା। ହଁ, ମନ୍ଦିର ଲାଗି। ମନ୍ଦିର କେନ୍ ମା? ହେନୁ କିଣିକି ଦେଇଦେଲେ ବି ହେବା। ଖାଲି ଲିଆ ଦୁଇଟା ଘରୁ ଦମା। ହଁ, ନଡ଼ିଆ ନୁଡ଼ି ନାଇଁ କିଣି କେନ୍ତା କର୍ମା ବୋଲଛେ ବୋଲେ, ମୁଇଁ ବୋଲେ ମନ୍ଦିରରୁ ହେନ ଏକା ମିଲସି ନଡ଼ିଆ, ହେନୁ କିଣିକିନା ଦେଇଦେଲେ ବି ହେବା। ନହେଲେ ଆଘ ଇ ତାନିଟା କରିଦେଲା ପରେ ସେଟା ଆଉ ଟାଇମ୍ ନାଇଁ ଲାଗେ। ଆଉ ଠିକ୍ ଅଛେ, ଆଜି ଛୋଟିଆଟା ବ୍ଲଗ୍ ଯଦି ଆପଣଙ୍କୁ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେ ନାଇଁ। ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରି, ପ୍ଲିଜ୍ ସବସ୍କ୍ରାଇବ୍ କରିନଉନ୍। କାଲିର୍ ଭିଡ଼ିଓ ଦେଖବାର୍ ଲାଗି, ଆଜିର୍ ତ ଭିଡ଼ିଓ ଦେଖବେ, କାଲିର୍ ଭିଡ଼ିଓ ବହୁତ ଭଲ୍ ହେବା। 3 ନମ୍ବର ମଙ୍ଗଳବାର ଭିଡ଼ିଓ ଦେଖାବି। ଠିକ୍ ଅଛେ, ରହୁଛେଁ, ବାଏ, ଗୁଡ୍ ନାଇଟ୍।